Hello, hi friends, good morning. ଆପଣମାନେ କେନ୍ତା ଅଛନ୍? ମୁଇଁ ବହୁତ ଭଲ୍ ଅଛେଁ ଭଗବାନ ଦୟାରୁ, ଆପଣମାନେ ବି ଭଲ୍ ଥିବେ। ଦେଖୁନ୍, ଇଟା ମର୍ଣ୍ଣିଂରେ ଇଟା କିଚେନ୍‌କେ ପଲେଇ ଆଇଲି, ତାୱା ରଖିଦେଲି ଗରମ ହେଲା କି। ଇଟା ଦେଖୁନ୍, ବେଟର୍ ଅଲରେଡ଼ି ବନେଇ କରି ରଖିଥିଲି। ଏଥିରେ ଥିଲା ଚାଉଲ୍ ଆରୁ ମୁଗ୍। ଇଟା ଦେଖୁନ୍, ଚକିଲ୍ ବନାମା। ତାର୍ ମାନେ ଦେଖୁନ୍, କେତେ ସୁନ୍ଦର ଭାବେ ସବୁଆଡ଼େ ଦେଇ ଦିଆ ହେଲା ଯେ, ତାର୍ ପରେ କଭର୍ ଦେଇଦେମା। ଆଉ ଟିକେ ଟାଇମ୍ ପରେ ଦେଖୁନ୍, ଇଟା କଭର୍ କାଢ଼ିଦେଲା ପରେ ପୁରାପୁରି ଚକିଲ୍‌ଟା ଗୋଲ୍ଡେନ୍ ବ୍ରାଉନ୍ ହେଇକିନା ରେଡ଼ି ହେଇଗଲା ଗୁଟେ ସାଇଡ୍‌କେ। ବେଲେ ଆରେ ସାଇଡ୍‌କେ ଟିକେ ଇଟା ଉଲ୍ଟେଇ ଦେମା। ଇଟା ଖେଲା ବେଲେ କେତେ ଟେଷ୍ଟ ଲାଗ୍‌ବା। ଦେଖୁନ୍, ମୁଗ୍ ଆଉ ଚାଉଲ୍ ବାଲା ଚକିଲ୍। ଇଟା ଟିକେ ଲେବଡ଼ି ଗଲା ଯେ ମୁଇଁ ଟିକେ ହାତେ ଇଟାକେ ସାଇଜ୍ କରିଦେଲି, ଭଲ୍ ହେବା ବୋଲି। ଦେଖୁନ୍, କେତେ ସୁନ୍ଦର ଭାବେ ହେଇଗଲା ଯେ। ଆଉ ଗୁଟେ ନେକ୍ସଟ ଇଟା ଦେଖୁନ୍, କେତେ ସୁନ୍ଦର ଭାବେ ରେଡ଼ି ହେଇଯାଉଛେ ଯେ ବେଟର୍ ଦେଇକରି। ମୁଇଁ ଏକା ଏନ୍ତା ଥିରେ ବନାସି, ଗାଢ଼ ବାଲା ଥିରେ ନି ପଲାବା ବୋଲି। କେତେ ସୁନ୍ଦର ଭାବେ ହେଇଯାଉଛେ, ପତଲା ପତଲା। ଇଟା ଦେଖୁନ୍, କେହେନି ସାଇଡ୍ ବି ଖଣ୍ଡ ବିଖଣ୍ଡ ନି, ପୁରା ଗୋଲ୍ ଗୋଲ୍ ହେଇଛେ, କେତେ ସୁନ୍ଦର ଦିଶୁଛେ ଯେ। ଇଟା ଗରମା ଗରମ ଦେଇ ଦିଆହେବା ପ୍ରଧାନ ଆଜ୍ଞାକେ, ପୁରା ବସିକିନା ଏନ୍ଜୟ କରିଦେବେ ନ ଚକିଲଟା। ଦେଖୁନ୍, ଇଟା ପୁରା ହେଇଗଲା ପୁରା ପୁରି ରେଡ଼ି। ତାର୍ ସାଙ୍ଗେ ଇଟା ଚଟନି ଥିଲା। ଆର୍ ତାର୍ ପରେ ଇଟା ଦେଖୁନ୍, ମୁଇଁ ବାହାରକେ ଯିବାର୍ ଥିଲା, ମୁଇଁ ପଲେଇ ଆଇଲି ଆଉ ପୁରା ପୁରି ରେଡ଼ି ହେଇଗଲି। ଆଉ ଇଟା ଦେଖୁନ୍, ମୋର୍ ଲୁକ୍‌ଟା ଏନ୍ତା ଥିଲା। ଇଟା ତାର୍ ମାନେ କେନ୍‌କେ ଯାଉଛେଁ ଯେ, ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହୁନ୍ ଯେ ଜାନିପାରବେ। ଇଟା ଦେଖୁନ୍, ମୋର୍ ବଡ଼୍ ମାଇଁ, ମଝିଆ ମାଇଁ, ଇଟା ମୁଇଁ ତାକର୍ ଘରକେ ଏଇଥିଲି, ମତେ ଜଣେ ନେଇ ଆସିଥିଲେ, ତାକର୍ ସାଙ୍ଗେ ଯାଇଥିଲି। ଦେଖୁନ୍, ଇଟା ଏଲି ଆଉ ଇଟା ଏଠାନ୍ ଇଟା ଦେଖୁନ୍, ପହଞ୍ଚିଲୁ ବେଲେ ଇଟା ସବୁ ମାଇଁ ମାନେ ଆଉ ବଡ଼ ମା ସଭେ ଲୋକ୍ ବସିକରି ଟିକେ ଫଟୋ ହେଇଗଲୁ। ଆଉ ଇଟା ହଉଛନ୍ ମୋର୍ ନନ୍ଦ। ଆଉ ଇଟା ସମସ୍ତେ ଫଟୋ ଫୁଟା ହେଇ ସାରଲୁ ବେଲେ ପୁରାପୁରି ଭଗବାନ ଜାଗାକେ ଦେଖଲା ବେଲେ କେତେ ସୁନ୍ଦର ମୁରୁଜ ପକେଇକରି ବାଭନ୍ ମାନେ ପୁରା ରେଡ଼ି କରିଦେଇଥିଲେ ନ, ଦୀପ ଦୁପା ଲଗେଇକରି। ଦେଖୁନ୍, ଇନୁ ପୂଜାରେ ବସିଛନ୍ ଇଟା ମାମୁଁ, ଆଉ ଇଟା କଲଶ ସ୍ଥାପନ କରିଛନ୍, ଆଉ ଇଟା ଅଖଣ୍ଡ ଦୀପ ଜଲୁଛେ। ଆଉ ଦେଖୁନ୍, ଇଟା ମାମୁଁ ପୂଜାରେ ବସିଛନ୍, ଆଉ ଇ ଦୁହି ବ୍ରାହ୍ମଣ ପୂଜା କରୁଛନ୍। ତାର୍ ପରେ ଏନ୍ତା ପୂଜାର ଲୁକ୍‌ଟା ଇଟା ଏନ୍ତା ଏକା ଥିଲା। ତାର୍ ପରେ ଦେଖୁନ୍, ଇଆଡ଼େ ଇଟା ସବୁଆଡ଼େ କେନ୍ତା ପୂଜାର ଲାଗି ଚାଉଲ୍ କାଣା ରଖା ହେଇଛେ ଯେ। ତାର୍ ପରେ ଇଟା ଗୁଟେ ଦାଆଟେ ବସିଥିଲେ, ଇନୁ ଇଟା ସେ ମଝିଆ ମାଇଁ ଆଉ ମାମୁଁ, ଇଟା ବଡ଼ ମା, ସବୁ ଲୋକ୍ ଏନ୍ତା ବସିଥିଲୁ। ଇନୁ ମୁଇଁ ଆଉ ବଡ଼ ମାଇଁ ଇଟା ବସିଥିଲୁ, ଦୁହି ମାଇଁ ଭାଞ୍ଜି ଟିକେ ସାଇଡ୍‌ରେ, ଇଟା ଫିରି ମାମୁଁ ମାଇଁ ବସିଥିଲେ। ଦେଖୁନ୍, ତାର୍ ପରେ ଇଟା ଆମେମାନେ ସମସ୍ତେ ବସିଥିଲୁ। ଇ ଟିନ୍ଚିଡ଼ି ଇଟା କେନ୍ତା ମୋର୍ ସାଙ୍ଗେ ବସିକରି ଏନ୍ଜୟ କରୁଥିଲା, ଏ ଦେଖୁନ୍, ମସ୍ତି କରୁଥିଲା। ତାର୍ ପରେ ଇ ଦୁହି ଜଣ ଟିକେ ଇଟା ଫଟୋ ଗୁଟେ କରିଦିଅ ବୋଇଲେ, ବେଲେ ତାକୁ ଟିକେ ଫଟୋ କରିଦେଲି। ଦେଖୁନ୍, କେତେ ଷ୍ଟାଇଲ୍ ମାରୁଥିଲେ ଇ ଦୁଇଟା। ତାର୍ ପରେ ଏଟା ବଡ଼ ମାଇଁ ଆଉ ମୁଇଁ ବସିଥିଲୁ, ପୂଜାଟା ଏନ୍ତା ଥିଲା। ଏତେ ଦୂର ମୋର୍ ଭିଡ଼ିଓଟା ଏଣ୍ଡ କରୁଛେଁ। ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ, ଟିକେ ଲାଇକ୍, କମେଣ୍ଟ କରୁନ୍ ଆଉ ସବସ୍କ୍ରାଇବ୍।